ମୁଇଁ ଧରି କରି ଏଖା ଯିବି ବୋଲିକରି ମା ମନରେ ସଂକଳ୍ପ କଲି। ଆଉ ମାନେ ଗାଁର ଭଦ୍ର ବ୍ୟକ୍ତି ମାନଙ୍କୁ ଧରି କରି ଆଣିଛି। ଭଲ, ଭଲ। ହଁ। ତ ବାପା ଆଉ ମା ବାପାକୁ ମୁଁ ପଚାରୁଛି, ତାପରେ ଝିଅକୁ ପଚାରିବି ଯେ ଏ ବିଷୟଟା ମା କଣ ସତ କି ମା? ସତ ବୋଲି ମୁଇଁ ନି ଭାବି ବାପା। ମା। ମୁଇଁ ମୋର୍ ଝିଅକୁ ମାନଲେ ଯେ ବାପା। ହଁ। ଆମର୍ ଘରେ ବାବା ପାଦ ମାନଲେ ମନ ଆତ୍ମା ବାବା ଯେ ମୋର୍ ଝିକେ ଦୁଇ ଥର ନୁ ତିନ୍ ଥର ଆସନେ। ତିନ୍ ଥର, ଏକ ଥର ଆସନେ ତ କିଛି ନି, ଆର୍ ଗୁଟେ ଥର ଆସନେ କିଛି ନି, ଆର୍ ଗୁଟେ ଥର ଆସନେ ଯେ କିଛି ନି। ଗୁଟେ ଥରର ବେଲେ ବାପା, କେନ୍ଟା ହେଲେ ଯେ ଗୋଡ଼ ଲଡ଼ଗି ଦେ ବଲୁଛେ, ମୁଡ୍ ଲଡ଼ଗି ଦେ ବଲୁଛେ, ମୋକେ ମୁଡ୍ ଦୁକୁଛେ, ମୋକେ ଗାଗର ମୁଡ୍ ଦୁକୁଛେ, ମୋକେ ଏମିତି କରୁଛେ ବୋଲି ଗୁରୁ ଲୋକ୍ ଝିଅକେ ଲଡ଼ଗି ଦେବା କଥା ଏ କେଁ? ମା, ଆପଣ କହି ଚାଲନ୍ତୁ, ଶୁଣୁଛୁ, କୁହନ୍ତୁ। ଯେ ଲଡ଼ଗି, ଲଡ଼ଗି, ଲଡ଼ଗି ଗୁରୁ ଲୋକର ସେବା କରସନ୍ ବି, ଗୁରୁ ସେବା କରବାଟା ଏ ଭଗବାନ ଭଲିଆ ଲୋକକେ କରସନ୍ ବି, ଗୁରୁ ସେବା କରିଥିଲେ ପୁଣ୍ୟ ମିଲସି ବୋଲି କରି, ଆମେ ଗୁରୁ ବୋଲି କରି ଭାବନୁ, ଭଗବାନ ବୋଲି କରି ଭାବନୁ, ଯେ ସେ ଝିଅକେ ଦିନ 2 ଦିନ 3 ଦିନ ହେଇଗଲା ଉତାରେ ନେ, ସେ ଝିଅକେ ଡାକି କରି ରାତିରେ 10 ବଜେ ହଉ କି 11 ବଜେ ବି ହଉ, ଡାକି କରି ଲାଇଟ୍‌କେ ଲିମି ଦେ ବଲି କରି ପେନ୍ ମାଙ୍ଗୋ କି ଯେ ବି କାରବାର କରୁ। ଯେ ରାତିରେ 11 ବଜେ ଝିଅକେ ମୁଇଁ ଗୋଟେ ଉଚନାନେ ଶୋଇରଲା ଝିଅକେ, ଖଟେ ଦୁଇ ଲୋକ୍ ଦୁଇ ମାଝି ଗୋଟେ ଠାନେ ଶୋଇଥିନୁ। ମୁଇଁ ଭାବନାକେ ଦେଖିଲି, ଆରେ ବାପା, ରାତି 11 ବଜେ କାହିଁକି ଝିଅକେ ଡାକଲା ଆରି ଲାଇଟ୍ ଲିମା ବଲି କରି କହୁଛନ୍ ବଲି କରି ମୋକେ ଚେତ୍ ସମିଗଲା ବାପା। ଚେତ୍ ସମିଗଲା କେ ନାନୀ, ମୁଇଁ ଢୁଙ୍ଗ ଢାଙ୍ଗ କରିଦେଲା କେ ନାନୀ ଗୋଟେ ବକରା ନୁ କପାଟ ଫପାଟ କିଛି ନି ଲାଗଲା ବାପା, ଏବେ ବି ନି ଲାଗଲା ନା କପାଟ। ଯେ ସେ କପାଟ ନି ଲାଗଲା ବି ପର୍ଦା ଅଛି ଯେ ଡାବି ଦେଇ କରି। ସେ ଝିଅକେ ଡାକିଥିଲା ଯେ ବାପା, ସେ ଝିଅ ମୁଇଁ ମୋର୍ ସବାତ ପେଲା କେ ଝିଅ ବାହାରି ଆଲା। ଯେ କାହିଁକି ନାନୀ ବାବା ଡାକନେ ଗା ତୁକେ ରାତି ନେ ଯେ ମୋକେ ଡାକିରେଲେ ମୁଇଁ ଦିରେ ତିକିନି ମାତା ହି କରି ଯେ। ସେମାନେ ପେନ୍ ଦିରେଲେ ବି ପିରେ ତେ ତୁକେ କେନ୍ତା କରି ଡାକନେ? ଏଡ଼େ ବଡ଼ ଭଗବାନ ଲୋକ୍, ଏଡ଼େ ବଡ଼ ମହାପୁରୁ ବଲି କରି, ଗୁରୁ ବଲି କରି ମାନୁଛ। 16 ବର୍ଷ ହେଲା ବାପା, ଇ ହାତ ନୁକସାନ ହେଲା ଯେ, ଇ ହାତ ଗଦି ହେଲା ବଲି କରି ମୁଇଁ ଗୁରୁ ବଲି କରି ମାନୁଛେଁ। କାଁସରର ବାପା ଲୋକେ ମୁଇଁ ଆଗଲି ଜିରେଲି, ଇ ବାପା ଚାଲା ହେଇଥିନି। ଚାଲା ହେଇରେଲେ ଯେ ବାପା, କାଁସରର ବାପା ଲୋକେ ମୁଇଁ ଯା ଆସ ଧୁରିଆ ଯେ ନି ଝି ପାରି ବଲି କରି, ଇ ଗୁରୁକେ ମୁଇଁ ଧରି କରି ମୋର୍ ଘରେ ଘି ଜଲା ହଉ, ପନା ପେନ୍ ଟକା ହଉ, ଯେ କାରବାର ବି ମୁଇଁ କରୁଛେଁ। ମୁଇଁ ରାୟପୁର ନେ ଥିଲି 10 ବର୍ଷ। ଏଡ଼େ ଏଡ଼େ ଛୁଆକେ ମୁଇଁ ପୋଷି କରି, ମୁଇଁ ଗୋଟେ ଲୋକ୍ 100 ଟଙ୍କା ଭୂତି କରି କରି ମୋର୍ ଛୁଆ ମାନକେ ତିନଟାକେ ପୋଷିରେଲି ମୁଇଁ। ଆର୍ ତାର୍ ବାପାକେ ପୋଷଲି, ରୋଟି ଖେଇ କରି, ସୁଗର ଓଷୋ ଖେଇ କରି, ଏବେ ତକ୍ ଓଷୋ ଖଉଛନ୍, ଆର୍ ରୋଟି ଖଉଛନ୍। ମୁଇଁ 100 ଟଙ୍କା ଭୂତି କରି କରି ମୋର୍ ପାଞ୍ଚ ପରିବାରକେ ପୋଷି କରି, ମୁଇଁ ଇ ପଛେ ନେ ବଡ଼ ବଡ଼ ହେଲା କେ ପଢ଼ା ଲେଖା କରବି ବଲି ମୁଇଁ ଇ ଦେଶକେ ଆନି କରି ହେଲାଟା 6 ବର୍ଷ ହଉଛି। ରାୟପୁରେ ଥିଲି ଆଗଲି, ବଗିଚା ନେ, ରାୟପୁରର ସହର। ଯେ ମୁଇଁ ଖୁନି ବାପା 1 ମାସ ହେଇଗଲା ନା ଭ୍ୟା ଦି କରି ଯେ ମୋର୍ ମାଇଣ୍ଡ ବି କାମ ନି ଦେବା। ଯେ ତମେ ହେନ୍ତି ତ ହେଲା, ହେଁ ଗୋ? ଯେ ବାପା, ଯେ ମୁଇଁ ନାଇଁ, ନାଇଁ, ଶୁଣ, ତମେ ତ ହେନ୍ତି ତ ହେଲା। ତମେ କାକାକେ ଜଣାଲ କି ନି ଜଣେଇ ତମର ଯେନ୍ ପରିବାର ଭିତରେ? ମୁଇଁ, ହେଁ ବାବା? ଯେ ହେତ୍କି ତ ବେଲ୍ ଯେ ମୁଇଁ ନି ଜଣିନା ବାପା ଜଣାବାଟା ଯେ ମୁଇଁ ଘରେ ଜାନଲୁ ମା ବାପା। ହେଁ କାକା? ଘରେ ମୁଇଁ ଜାନଲୁ ଯେ ଥବନ କଇସିଟା। ତାର୍ ପରେ ନିକେ ଶିବରାତ୍ରି ଖେଟଲା, 10-15 ଦିନ ହେଲା। ଶିବରାତ୍ରି ଖେଟଲା କି ମୁଇଁ ବାବାକେ ଏକା ଚମକାଲି ନା ହୋ, ଭିତରା ଭିତରି କଥା, ଝିଅର କଥା ବଲି କରି ମୁଇଁ ଲୋକକେ ନି କଇନା ବାପା, ଇଟା ଗୁଟେ ମୋକେ କ୍ଷମା ମାଗିଦେଲା। ଯେ ମୁଇଁ ଚମକାଲି, ତମେ ଭଗବାନ ଭଲିଆ ଲୋକ୍ ଏ, ତମକେ ଭଗବାନ ବଲି ମାନୁଛେଁ, ଯେ ଝିଅକେ କାହିଁକି ଡାକଲ ଆର୍ ପାପ କାମ କଲ? ପାପ କାମ କରବାଟା ନି ସେ ବଲି ମୁଇଁ ଛିଲାର ନି ବଲି କରି ସେ ବାବା କହେଲେ। ମୁଇଁ ଡାକିଦେଲି ସୁନା, ମୁଇଁ ଛିଲାର ନି, ମୁଇଁ ଭଲ୍ ପାଏବି ବଲି କରି ମୋର୍ ଇଚ୍ଛା ଥିଲା। ଏନ୍ତି ବଲି କରି ବାବା କହେଲେ। କହେଲା କେ ବାପା, ହେ କାମକେ ଛାଡ଼ି ଦିଅ, ତମକେ ଜୁହାର କରୁଛେଁ, ଶରଣ କରୁଛେଁ, ଏଠାନୁ ଛାଡ଼ି ଦିଅ, ଛାଡ଼ି ଦିଅ ବଲି କରି ମୁଇଁ କହେଲି। ଛାଡ଼ି ଦିଅ ବଲି କରି, ହଁ, ମୁଇଁ ମାଫ ମାଗୁଛେଁ ମା ବଲି ମୋର୍ ପାଦକେ ଧରି କରି ମୁଡ଼ିଆ ମାରଲେ। ମୁଇଁ ଆଜୁନ ହେନ୍ତା ହେଲେ ଏନ୍ତି କାମ ନି କରବାର୍ ମା, ମୁଇଁ ଏବେ ବି ନି ଛିଲାର୍, ଖାଲି ପେନ୍ ରଛେ ମାଗିଛେଁ ବଲି କରି ମୁଡ଼ିଆ ମାରଲେ। ହଁ, ମୁଇଁ ଆଜ୍ ଠାନୁ ତମକେ ମୁଇଁ ମାଫ କରୁଛେଁ, ହେନ୍ତା ହେଲେ ଇ କାମକେ ଛାଡ଼ିଦେବ ବାପା, ଆର୍ ତମକେ ମୁଇଁ ଗୁରୁ ବଲି ଫୁନି ମାନବି ବଲି କରି ମୁଇଁ କହେଲି ଯେ ସେ ହଁ କଲା। ହଁ କଲା କେ ବାପା, ଶିବରାତ୍ରି ଖେଟଲା କେ ତ, ଶିବରାତ୍ରି ଖେଟଲା ଯେ ବାପା, ଶିବରାତ୍ରି ଖେଟଲା କେ ତ ସେମାନେ ଫୋନ୍ ଫାନ୍ ନେ କହେଲେ ଜୁନୁଙ୍ଗା ଗାଦି ଗନେ, ଜୁନୁଙ୍ଗା ଗାଦିର ପରସାଦ ଆନନେ, ଆର୍ ବାଣ୍ଟି ବାଣ୍ଟି ଦେବ ବଲି କରି ଫୁନି ଆମର୍ ଘରକେ ଠାଟ୍ ଠାଟ୍ ସମନେ ନା। ସମି କରି ଗନେ ଯେ ତ ବାପା, ଆମର୍ ଘରେ ଯେ ଜିନିଷ୍ ବି ରଖନ୍ କି ଯେ ବି କରନ୍ ଯେ ଶିବ ମନ୍ଦିରକେ ନଡ଼ିଆ ଶତକ, ଇ ନାନୀକେ ଲୋକ୍ ନି ଆସବାର୍ ବଲି କରି ମୁଇଁ ଶତକ ଗୋଟେ କରିଦିଅ ବେଲି। ନଡ଼ିଆ ଗୋଟେ କେ ସତ୍ କରିଦେମେ, ବନ୍ଧୁ କୁଟୁମ୍ ନି ଆସବା, ସତ୍ ଗୋଟେ କରିଦିଅ ଯେ ସେ ସତ୍ ନେ ଲୋକ୍ ବାକ୍ ଉତରମେ ବଲିକରି କହେଲି। ଇ ନଡ଼ିଆ ଉତରି ଦେଲା କେ ସତ୍ ବାପା, ଚାର୍ ଖନ୍ ପାଞ୍ଚ ଖନ୍ ଗାଁର ଲୋକ୍ ବନ୍ଧୁ କୁଟୁମ୍ ଉତରଲେ। ଉତରବାଟା ଉତରଲେ ଯେ କେନ୍ତି ନି ଶୁଭି, କେନ୍ତି ଶୁଭଲା, କେନ୍ତି କେନ୍ତା ହେଲା, କେନ୍ କୁଚର୍ କଲା, ଇ କଥା ହେଇଗଲା। ବଚନ୍ ମାରିଦେଲି ନିଦି। ଯେ ତ ଶିବରାତ୍ରି ଯେନ୍ ଦିନେ ଯେ ସେ ଦିନେ ଡୁମେରଗୁଡ଼ା ଗଲା ଯେ ତ ବାର ଭୁରକୁଟି କରି କରି ମୁଇଁ ତାକେ ଖେଲଲା ନା ବାପା। ଖେଲଲା ଯେ ତ ବୁଆ ମୋର୍ ବୁଦ୍ଧି, ବାବା ତ ଆସୁଛନ୍ ଏଡ଼େ ବଡ଼ ବାବା ଯେ ବାବାକେ ଧରବି ନା ତ ବଲବି ନା, ମୁଇଁ ଗୁରୁକେ, ଯେନ୍ ଗୁରୁକେ ଧରିଛେ ସେ ଗୁରୁକେ ତ ବିଶ୍ୱାସ କରବି ନା। ଯେନ୍ ଗୁରୁକେ ଧରିଛେ ସେ ଗୁରୁକେ ବିଶ୍ୱାସ କରି କରି ମୁଇଁ ନାଇଁ ବାପା, ମନ୍ଦିରକେ ଗଲା ତମର ସତକ କଲା ଜିନିଷ। ସେ ଦାପ୍ତା ଖେଲି ଦେଲା। ଚୁପ୍ କର। ଆଚ୍ଛା, ଇ ଭାଞ୍ଜିକେ ଯେନ୍ ପେନ୍ ମାରଲା ଯେ ସେଟା କେତେ ଦିନ ହେଲା ନା? ଆର୍ ତୋକେ ମାଫି ମାଗଲା ଯେ ସେଟା କେତେ ଦିନ ହେଲା ନା? ଆର୍ ଦୁସର ବାବା ନି କେ, ତାକେ ହେଟା ଛୋଟିଆ କଥା ହେ କେ? ଘରର ଇଜ୍ଜତକେ କେ କଲା ତ ସେ ବେଲେ ତମେ ସେ ବାବାକେ ଟ୍ରାନ୍ସଫର କରବାର ଥିଲା କି ନାଇଁ? ନି କରି ନା। କାଏଁ ଯେ ନି କରି? ଭୁଲ କାହାର ହେ? ବାବାର ଭୁଲ ହେ କେ? ତମେ ତ ଘରେ ତାକେ ରଖଲ ନା କେ? ତାକେ ଆମେ ଇନ୍ତି ସେ ମାଫ ମାଗଲା ବୋଲୁଛେ। କଥା ନାଇଁ ଜଣା ପଡୁଛି। ସବୁ ଦରବାର ବିଷୟରେ କାଫି ଆମେ ଟିକେ ଡିସ୍କସ୍ କରବା ନାଇଁ। କରବା ବୋଲି ମୁଇଁ। ହଁ, ହେଲା ମା, ସେ କହିଦେଲା। ପଚାରବାର ଅଛି। ସେ କହିଦେଲା ନା। ଆମେ ସମୁଦାର ବାଲା କି ଇସାର ମେ କାଫି ଖୁବ୍ କଥା ହେବାର ନାଇଁ ନା। ଆଚ୍ଛା, ଆର୍ ଗୁଟେ କଥା ପଚାରୁଛେ। ଇ ନାତେନକେ ନିକୁରି କେନ୍ ଯେ ଚୁରା ପାହାଡ଼, ଇ ପାହାଡ଼, ଚୁରା ପାହାଡ଼ରେ ଦିନେ ଯାଇଥିଲୁ ମା? ହଏ। ବାବା ସାଙ୍ଗେ। ବାବା ସାଙ୍ଗେ ନି ଯେ, ମୁଇଁ ଗୁଟେ ଲୋକ୍ ବୋଇଲେ, ମୁଇଁ ବାହା ନି ହେ ବୋଲି କରି, ଏଇ ଯେ ବାହା ଭାଙ୍ଗଲା କରି ଯାଇଥିଲି। ସେନ ବାବା ବି ଆସିଥିଲେ କେ, ଆମେ ଶୁନବାରେ କହୁଛୁ ଯେ। ନାଇଁ, ବାବା ନାଇଁ ଯାଇଥିଲେ, ବାବା ତ ଅଖନ୍ କରିଥିଲା। ମାତର ମୁଇଁ ଦୁସରା ଲୋକ୍ ସାଙ୍ଗେ ଗୁଟେ ଗଲି। ବାପା ସେଟା ଅର୍ଡର କରିଦେଇଥିଲା, ବାପା ସେ ତାକେ ନେବା ଲାଗି। ହଁ, ହେତ୍କି ବୁଝବାର ଥିଲା। ତ ଆଚ୍ଛା ମା, ଇ ଆଉ ଗୋଟେ, ଥାଉ ମା, ଆଉ ଗୋଟେ କଥା ପଚାରିସି ଯେ ଇ ତୋର ସଙ୍ଗେ ଦୁଷ୍କର୍ମ ଭଳିଆ କଲା କେ ବାବା? ବାବା? ବୋଇଲେ? ବୋଇଲେ ତୋର ସଙ୍ଗେ ବି ବାବା ମାନେ ଯେନ୍ କାମ ନାଇଁ କରବା କଥା, ହେନ୍ତି କାମ ବି କଲେ କି କେନ୍ତା ବୁଝଛ? ଗମେଶ ଦାଦା ମାନେ ଭଲ ପାଇଛନ୍। ଖୁଲା କଥା କହିଲି। ହଁ, ହଁ, ସରଲା। ସେ ତାକେ ଭଲ ପାଇଛେ, ଖରାପ ସମ୍ପର୍କ ଆର୍ କଲା କେ ବୁଝଛନ୍। ହଁ, କରିଛନ୍। ହେତ୍କି ନା? ଆଉ ଖୁବ୍ କଥା ତାଙ୍କେ ପଚରାବା କଥା ନାଇଁ ସେ। କାଁ ବୋଲୁଥିଲ ତା ଭଞ୍ଜା, ତମେ କାଁ ବୋଲୁଥିଲ? ହଁ? କାଁ ବୋଲୁଥିଲ? ନାଇଁ ସେ, ଏବେ ତ ତାଙ୍କର ବୁଆ ଏଇଟା। ହଁ, ଠିକ୍ ଅଛି। ଯେ ସେ ତ ଏତ୍କି କଥା କେ ତାଙ୍କର ଦିମାଗ ଇଏ, ମୁଇଁ ତ ଘଣ୍ଟା ନେ ଥିବା ଲୋକ୍। ହଏ। ସକାଳ ତାଲେ ଖେତ୍କି ଯିବା, ବେଲବୁଡ଼ା ନେ ଆଇବା ଲୋକ୍। ବାବା ଆକ୍ଚୁଆଲି ରନ୍ଧା ବଢା କରିଦିଅ, ଦିଅ। ଆର୍ ମୁଇଁ ହେଲା ବେଲେ ତ, ହଁ, ବାବା ଏବେ ଗୋଟେ ଆସିଛନ୍। ତ ବାବା କେ ଏବେ ଆମର କୋଠରୀ ଗୋଟେ ସାଫ୍ କରିଦିଅ ବେଲେ ମୁଇଁ ସାଫ୍ କରିଦେଇ, ହଁ। ଗୁରୁ ବାବା ବୋଲି। ହଏ। ମୁଇଁ କୋଠରୀ ସାଫ୍ କରିଦେବା। ଟେପ୍ ନେଇକି ଭଲା ନାଇଁ। ହାଁ? ତ ଗୋଟେ ଝିଅକେ ଲଢ଼ବାଟା ଯେ ତୁଇ ବାବୁ ମାନକେ ଦୁଇଟା ମୁଇଁ ବାବୁ ମାନେ ବି ଲଢ଼ବ। ବାବୁ ମାନେ ବି ଲଢ଼ି ଦିଅ। ଯେ ସବୁବେଲେ କେନ୍ ଯେ ମୋର୍ ଝିକେ ଡାକୁଛନ୍ ସବୁବେଲେ, ନି ଝିକେ ନି ଡାକବାର କଥା, ଆର୍ ଟୁକି ଲୋକର୍ ସାଙ୍ଗେ ବାବା ସହ ଗୋଟେ ସାଧୁ ଗୋଟେ ହେଇକରି ନି ଛି ହେବାର କଥା। ବୋଇଲେ ଏଇ ମତେ ଛି ହେଇଛନ୍ ନା ଯେ ତ ସବୁବେଲେ ସେ ମାନେ ଲଢ଼ିବି ତ ଗୁରୁ ସାହେବ। ଦୁସରା ଟୁକି ମାନକେ ଫୁନି ହଉ, ଛାଡ଼, ଖୁବ୍ କଥା ଆଲୋଚନା, ଖୁବ୍ ଆଲୋଚନା। ତ ଆପଣ ବାପା ରୁହନ୍ତୁ, ହେଲା। ତ ଝିଅ, ଏବେ ତୋର ଅଭିଯୋଗଟା କଣ ମା? ମୁଇଁ କୌଣସି ପିଲା କାଜେ ନାଇଁ ଜାନେ। ବାବାଜୀ ପାଇଁ ଯିବୁ? ହଁ। ହେଁ? ଆଚ୍ଛା। ପୁରା ସତ୍ୟ ଯିବୁ? ହଁ। ଆଗ ଭବିଷ୍ୟତ ବର୍ତ୍ତମାନ ସବୁ ଚିନ୍ତା କର ବାପା। ଏଇଟା ବହୁତ, ଏଇଟା ଧର୍ମ ହାନି କଥା। ସନ୍ନ୍ୟାସୀ ବାବା ହିଁ କରି। ଥାଉ, ଥାଉ, ତମ ଏବେ ସେମାନେ ପାଳନ କରି ସାରିଛନ୍, ମୁଇଁ କାହା ଯିବାକୁ ଇଚ୍ଛା ନାଇଁ। ଆଚ୍ଛା, ତୁ ଯଦି ତାଙ୍କର ପାଇଁ ଯଦି ଯିବା ପାଇଁ ଯଦି ମାନେ ଇଚ୍ଛା ଥିଲା ଧନ, ଆଚ୍ଛା, ମା ବାପାକେ ବର୍ତ୍ତମାନ କାହିଁକି ତୁ ଧନ ବୁଢୀ ଲିଟି ବୁଢୀ ନିର୍ବାହ ଦେଲୁ? ବାପା ରୁହନ୍ତୁ, ମୁଁ ସେ ଝିଅକୁ ପ୍ରଶ୍ନ କରୁଛି, ଏ ପରି ଯଦି ତୋର ଶାରୀରିକ ସମ୍ପର୍କ ଯଦି ବାବା ସଙ୍ଗେ ଯଦି ଥିଲା, ବାବା ଗୋଟେ ମାନେ ଭିକ୍ଷାକାରୀ ଲୋକ, ଆମେ ଦାଣ୍ଡରେ ମାନେ ବସିକି ଗୋଟେ ଧର୍ମଦାତାକେ ଡାକି ମା ଭିକ୍ଷା ଟିକେ ଦେ ବୋଲି ବସିକି ଖାଇକି ତାର ମଙ୍ଗଳ କାମନା ଯିବା ମାନେ କରିକି ଯିବା ଲୋକ। ହେଁ? ତୋର କଣ ମାନେ ଆତ୍ମୀୟ ଲୋକ କି ବାବା ଯେ ତୁ ତାଙ୍କୁ ଘରେ ପୁରେଇଲୁ ଆର୍ ମାନେ ତାଙ୍କୁ ପାଦ ଘଷୁଥିଲୁ? ତ ଏବେ ଯେନ୍ ଆଜ୍ଞା ଘରକେ ତୁଇ ଯାଇଥିଲୁ ମା, ଯେନ୍ ଆମର ଯେ ଲୋକ୍ ଘରକେ ଲିଟିଗୁଡ଼ା। ଲିଟିଗୁଡ଼ା। ତୋର ମା ତ ତୁ କହିଦେବାର ଥିଲା ମା ବାପାକେ ଯେ ବାପା, ମୁଁ ଟୋଟାଲ ବିବାହ ହୁଏ ନାଇଁ ସେ ପିଲା ପାଇଁ, ତମେ ମୋର ପାଇଁ ଧନ ଖର୍ଚ୍ଚ କର ନାଇଁ, ମତେ ଅନ୍ୟ ବିବାହ ନ କର, ମତେ ତାଙ୍କୁ ଡାକି କରି ଦିଅ ବୋଲି କହିଥାନ୍ତୁ ବାପା। ନାଇଁ, ନାଇଁ ଆଜ୍ଞା, ଇନୁ ମୁଇଁ ବୁଝିଗଲି ନା ଆଜ୍ଞା। ମୁଇଁ ତ ଏମିତି କଥା ମନକେ କିଛି ନାଇଁ, ଚାଲ୍ ଯାଇଥିଲି ଦେଖେ ରାତି। ଆର୍ ପଛେ ଗଲି ବାହାଘର। ଗୁଟେ କଥା କହିଦିସି ନା ବାବୁ। ଇ ଯେଇଥିଲା ଯେ ସେ ଇ ଯେନ୍ ଲିଟିଗୁଡ଼ାର ଲୋକ୍, ସେ ବନ୍ଧୁ ଯେନ୍ ମାଗିଥିଲେ, ସେ ବନ୍ଧୁ ଘର୍ ଥି ବିଭ୍ରାଟ ହେଇଯିବ ବୋଲିକରି ସେ ଯାଇକରି ସେନୁ ପାଲ ପଡିଥିଲା। ମୁଇଁ ଯାଏ, ଏ କଥା ଆପଣ ମାନେ ବାବା, ହଁ, ବୁଝିଲି, ବୁଝିଲି। ତ ଆପଣ ମାନେ ଚିନ୍ତା କରୁନ୍ ଏବେ ଯେ ତାର ଆଇଡିଓଲୋଜି କାଣା ଅଛେ, ସେ ଏବେ ଭାବୁଛେ ଯେ ନିକେ ମୁଇଁ ସେ ଲିଟିଗୁଡ଼ାକେ ନେଇ ଯିମି, ଆଉ ସେ ବାବା କାଜେ ଯିମି। ସରଲା। ଏକ, ଦୁଇ ନମ୍ବରରେ ଯେନ୍ ଲିଟିଗୁଡ଼ାର ବନ୍ଧୁ ଯେନ୍ ଖର୍ଚ୍ଚା ବିର୍ଚା କରୁଛି, କାଣା କରବୁ ତୁଇ କହ? ସେ ତ ନେଇ ଛାଡ଼ଲାର ନା। ହଏ, ସେ ତ ନେଇ ଛାଡ଼େ। ଦେଖ ବେଟା, କି ଛାଡ଼ିଛି? ତୁ ବ୍ୟକ୍ତିଗତ କହିବୁ, କିନ୍ତୁ ଆଇନକୁ ଜିଣି ପାରିବୁ ନାଇଁ ମା। ମୁଁ ହେଲେ ସୁଦ୍ଧା ମଧ୍ୟ, ସାଧୁ ହେଲେ ବି ଜିଣି ପାରିବୁ। ହେଲେ ତ ଛାଡ଼ିଛନ୍ କି? ଆପଣ କେଁ? ହଁ। ଇଟା ତ ବୁଆ ତାର ଶ୍ୱଶୁର। ଓ, ଆପଣ ଲିଟିଗୁଡ଼ା? ହଁ, ଲିଟିଗୁଡ଼ା। ତାର ଶ୍ୱଶୁର ଆସିଛନ୍ ଦେଖି। 10 ଥର ଆସିକରି ତାକେ ମୁକେ ମୁଡ଼ିଆ ମାରିଛେ, ମୁଇଁ ତୋର ଘରକେ ଯିମି ବୋଲି କରି, ମୁଇଁ 10 ଥର 500 ଟଙ୍କା ଦେଇଛେ। ଏ ତୋର ପିଲା ଲାଗି ମୋର ଫସଲ ହେଲେ ମୁଇଁ କାଇଁ ଇ ଘରକେ ଏବେ ତ ତୁଇ ତମେ ସେ ଯେନ୍ଟା ଦିଅ କି ନି ଦିଅ ହୋ, ତମର କାମ ତମେ କରିଛ ନା? ହଁ, ତ ଏବେ ସେ ବନ୍ଧୁ ଘରନୁ ତୁଇ ପଲେଇ ଆସଲୁ, କାହାକେ କୁହା ନି ବୋଲା ନି କରି କରି ସେ ବନ୍ଧୁ ଘରନୁ ତୁଇ ଆସଲୁ ନା ନି? ଏକ। ବାହା ନି।